ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। Good evening friends. ବର୍ତ୍ତମାନ ଟାଇମ୍ ହଉଛେ 4:30। ମୋର୍ ବ୍ଲଗ୍‌କେ ଦେଖୁନ୍ ଆଉ ଲାଇକ୍‌ଟେ କରୁନ୍ ଆଉ କମେଣ୍ଟଟେ କରବେ ପ୍ଲିଜ୍। ନୂଆ ଥିବେ ବୋଲେ ସବସ୍କ୍ରାଇବ୍ କରବେ। କାଲି ଥିଲା ମାତୃ ଦିବସ, ଟିକେ ଟିକେ ମୁଇଁ ଦେଇଥିଲି ଭିଡିଓଟା, ଉଲ୍ଟେ ପୁଲ୍ଟେ ହେଇକରି ଟିକେ ହେଇଛେ। ରାତିରଟା ସକାଲେ, ସକାଲରଟା ରାତି, ଆପଣମାନେ ବୁଝବା ସୁଝବା ଲୋକ୍ ଦେଖବେ। ଦେଖୁନ୍, ଇଟା ଆମେ ଯାଉଛୁଁ, ଯାଉଛୁଁ ନାଇଁ, ସରି, ଆସୁଛୁଁ, ଖାଇ ଖୁଆ କରି ଆସୁଛୁଁ। ଇଥିରଟା ପଛେ ଦେଖବେ, ଆମେ ଯେନ୍ ଖାଇ ଖୁଆ କରି ଆସୁଛୁଁ। ଦେଖୁନ୍, ଇଟା ମୋର୍ ଆଜି ବାର୍ଥଡେ ଥିଲା ଆଉ ମାତୃ ଦିବସ ବି। ମୋର୍ ବୋହୂ କେନ୍ତା ମତେ ସଜ କରିଛେ ଦେଖୁନ୍, କେତେ ସୁନ୍ଦର ଗହଣା ପିନ୍ଧୁଛେ ନା ମୋର୍ ବୋହୂ। ଦେଖୁନ୍, କେତେ ସୁନ୍ଦର, ସେ ନିଜେ ବି କେତେ ବୁଦ୍ଧିମାନ। ଦେଖୁନ୍, ଇଟା ମୁଇଁ ପୁରା ଲାଜେଇ ହେଇଯାଉଛେଁ ଯେ ମୁହଁକେ ପୁରା ବନ୍ଦ କରି ଦଉଛେଁ। ନାଇଁ, ନାଇଁ ମା, ନାଇଁ ମା ବୋଲୁଛେ। ମୋର୍ ବାର୍ଥଡେ ବି ଆଜି ଅଛେ ତ, ଆଉ ମାତୃ ଦିବସ ବି। ଆମେ ହେଟା ସକାଲେ ବେଲେ ତାର୍ ମାନେ 1:30 ବଜେ ଖାଇକରି ଆସିଥିନୁ। ତାପରେ ଏଇଟା ସନ୍ଧ୍ୟାରେ ଆମେ ବାର୍ଥଡେ ଲାଗି କେକ୍ ଫେକ୍ ସବୁ ସେ ଧରିକରି ଆସିଛେ। ଅଲରାଉଣ୍ଡର, କାହାକେ କେନ୍ତା ଭକ୍ତି ଦେବା ସେ ସବୁ ଜାନିଛେ। ଦେଖୁନ୍, ଏଇଟା ଆମେ ସନ୍ଧ୍ୟାରେ କେକ୍ କାଟୁଛୁଁ। ସବୁ ସେ ଆରେଞ୍ଜ କରିଛେ, ବାବୁ ବି, ଦୁଇ ଜଣ ମିଶିକି। ରୋଜି ଆସି ନାଇଁ ପାରି। ଏଇଟା ପିଣ୍ଟୁର ବାପା, ଏଇଟା ବାବୁ ଏ, ଏଇଟା ଅନୁକ୍ତା। ଦେଖୁନ୍, କେକ୍ ଖୁଆ ଖୁଇ ହେଲୁଁ। ଏଇଟା ସନ୍ଧ୍ୟା ହେଇଛି। ତାପରେ ଆମର୍ ବାର୍ଥଡେ, ସରି, ବିହାଘରଟେ ଆମର୍ ଯିବାର୍ ଥିଲା। ଆମେ ବିହାଘର ଗଲୁଁ। ଆମେ ଚାରି ଜଣ ଗଲୁଁ, ସଜ ବେଶ ତ ହେଇଥିଲୁଁ, ଚାରି ଜଣ ପଲେଇ ଗଲୁଁ ସନ୍ଧ୍ୟାରେ। ଆଉ ମତେ କେକ୍ ଖୁଆଉଛେ, ଦେଖୁନ୍ ମୋର୍ ବୋହୂ କେତେ ବଢ଼ିଆ। ଆଜିକାଲି ଭାଗ୍ୟରେ ଥିଲେ ଏନ୍ତା ବୋହୂ ମିଲେ। ଦେଖୁନ୍ ଏଟା, ତାପରେ ବାବୁ ଏଟା ମତେ କେକ୍ ଖୁଆଉଛେ। ଦେଖୁନ୍, ମତେ ଗିଫ୍ଟ ଦେଇଛେ। ଦେଖୁନ୍, ଇ ଗିଫ୍ଟଟା ନେକ୍ସଟ ବ୍ଲଗ୍‌ରେ ଦେଖବେ। ମୁଇଁ ଲିପଷ୍ଟିକ୍ ଲଗେଇଥିଲି ଯେ ଅଧା ଦୂରେ ଦଉଛେ। ବାବୁ ବୋଲୁଛେ, ନାଇଁ, ଲାଗଲେ ଲାଗୁ ପଛେ ମତେ ଫୁଲ୍ ପପି ଦିଅ ବୋଲେ। ଏଟା ତାର୍ ମା ପଠେଇଛନ୍ ଗିଫ୍ଟ। ଇ ଗିଫ୍ଟ ମାନେ ଆର ବ୍ଲଗ୍‌ରେ ଦେଖବେ। ଦେଖୁନ୍ ବୋହୂ, ହାଏ, ଟାଟା। ଏଟା ବୋହୂ ଦେଇଛନ୍ ମତେ। ଦେଖୁନ୍, ଏଟା ଆମେ ବିହାଘର ପାର୍ଟିକେ ଗଲୁଁ, ସେନ ବହୁତ ଭିଡ଼ ଥିଲେ। ଏଟା ଶ୍ୱଶୁର ବୋହୂ କି ବାପ ଝିଅ, ଦେଖୁନ୍, ଗୁଟେ ଖଲିରେ ଚିକେନ୍ କଷା ଆଉ ମାଂସ ଖାଉଛନ୍। ଦେଖୁନ୍, ଏଟା ଶ୍ୱଶୁର ବୋହୂ କେତେ ମଜା ମସ୍ତି। ଏନ୍ତା ବୋହୂ ଭାଗ୍ୟରେ ଥିଲେ ମିଲେ, ଏନ୍ତା ଶ୍ୱଶୁର ବି ଭାଗ୍ୟରେ ଥିଲେ ମିଲେ। କାହାର ଖାଇବା ପିଇବାର କାହାକେ ଅସୁବିଧା ହେଇଛେ, ସ୍ନେହ ମମତା ଟିକେ ଦରକାର। ଆଜିକାଲିର ଝିଅମାନଙ୍କୁ ଟିକେ ସ୍ନେହ ମମତା ଦେବେ କେତେ ପାଇବେ। ଦେଖୁନ୍, ଏଇଟା ଆମେ ହୋଟେଲକେ ପହଞ୍ଚି ଯାଇଛୁ, ହୋଟେଲ ଆନନ୍ଦ। ହେନୁ ଆମେ ପଇସା ଧରେଇ ଦେଲୁ ଆର୍ ପଲେଇ ଗଲୁ ମଜା ମଜଲିସ୍ କରି ଖାଏମା ବୋଲିକରି। କାହିଁ ଭିଡ଼ ଭାଡ଼ ଭିତରେ ଖାନା ପିନା, ଆମେ କାର୍ଡଟେ ଦେଇଛନ୍, କାହିଁ ନାଇଁ ଯିମା ଗାଁଟା ବୋଲିକରି ଗଲୁ। ଆଉ ପଇସା ପୁସି ଧରେଇ ଦେଲୁ। ଏଟା ମୁଢ଼ି ମାଂସ ଟିକେ ଶ୍ୱଶୁର ବୋହୂ ଖାଇଲେ। ଆଉ ଆମେ ହୋଟେଲକେ ଗଲୁ। ଏଇଟା ହୋଟେଲରେ ଅଛୁଁ ଆମେ। ଏଇଟା ପହଲା କର୍ନ ଖାଏମା ବୋଲି ମୁଇଁ କହେଲି ବେଲେ, ଏଇଟା ପହଲା କର୍ନ ଚାଟ୍ ମଗେଇଥିଲୁ, ଖାଏଲୁ। ଆଉ ତାପରେ ଅନୁକ୍ତା ଏଇଟା ସୁପ୍‌ଟେ ପିଉଛେ, ଦେଖୁନ୍ ଏଟା। ତାପରେ ଚାଉମିନ୍ ମଗା ହେଲା, ମଞ୍ଚୁରିଆନ୍ ମଗା ହେଲା, ସମସ୍ତେ ଖାଉଛୁଁ ଏଟା ବଢ଼ା ବଢ଼ି କରି କୁରା କରି। ମଞ୍ଚୁରିଆନ୍‌ଟା କିନ୍ତୁ ବହୁତ ବଢ଼ିଆ ଲାଗୁଥିଲା। ଦେଖୁନ୍, ଏଟା ରାତି ଲାଇଟ୍ ଟିକେ ଭଲସେ ଆସ୍ବାର୍ ନେ, ଏନ୍ତେ ବି ସେନ ବି ଗୁଟେ ବାର୍ଥଡେ ପାର୍ଟି ହଉଥିଲା ବୋଇଲେ ସିଆଡ଼େ ବି ଘୋ ଘା ଶବ୍ଦ ବି ଶୁଭୁଥିଲା, ହେଥିର୍ ଲାଗି ଭଲସେ କରି ବି ନାଇଁ ପାରି। ଆମେ ହରବରେ ହରବରେ, ନାଇଁ, ହରବରେ ନାଇଁ ଯେ ଟିକେ ହେତେ ମନେ ଦିଟା ଲାଛା ପରଟା। ଦେଖୁନ୍, କେନ୍ତା ଅନ୍ଧାର ଅନ୍ଧାର ଦିଶୁଛେ, ପୁରା ଅନ୍ଧାର ଦିଶୁଛେ। ଆଉ ହେନ୍ତା ମିକ୍ସ ଭେଜ୍, ପନିର୍ ଫନିର୍ କାଏଁ। ଏଇଟା ସକାଲରଟା ଫେର୍ ଦେଖୁନ୍, ସକାଲେ କେନ୍ତା କରି କରିଥିଲି ଦୁଇ ଜଣ ମିଶିକରି। ଦେଖୁନ୍, ଏଇଟା ପନିର୍, ଏଇଟା କାଲି ବି ଦେଇ ଦେଇଥିଲି, ସତ୍ କଥା କହେବାର୍ ଲାଗି ଗଲେ। ଏଇଟା ଟିକେ ଟିକେ ଥିଲା ଯେ ଆଜି ଦେଇଛେଁ। ଦେଖୁନ୍, ଏଇଟା ମୁଇଁ ତାର୍ ଟିକଲିଟା ଖୁଲି ଯାଇଥିଲା, ଲଗେଇଦେଲି। ସେ ମତେ ଗୋଡ଼ ଛୁଇଁ କରି ଜୁହାର କରୁଛେ। ମୋର୍ ଶାଢ଼ୀ ଏଇଟା ଖାଇଯିବାର୍ ଲାଗି, ଏଇଟା ତାମାନେ ସକାଲରଟା, ହେଟା ସନ୍ଧ୍ୟାଟା ମୁଇଁ ପହଲା ଦେଇ ଦେଇଛେଁ। ମୋର୍ ଶାଢ଼ୀ ଟିକେ ଠିକ୍ ନାଇଁ ହେଇଥେ ଯେ କେନ୍ତା ସଜେଇ ଦେଇଛେ ଦେଖୁନ୍। ଦେଖୁନ୍, କେତେ ସୁନ୍ଦର, ନିଜେ ବି ଶାଢ଼ୀଟେ ପିନ୍ଧିଛେ, ଡ୍ରେସ୍ ପିନ୍ଧସି। ଆମେ ଏଇଟା ଖାଇଯିବାର୍ ଲାଗି ବାହାରୁଛୁଁ। ସକାଲରଟା ଏଇଟା, ହେଟା ସନ୍ଧ୍ୟାରଟା। ଇଟା ଆଘ ଦେଇକରି ସେଟା ପଛେ ଦେବାର୍ କଥା, କିନ୍ତୁ ବାର୍ଥଡେଟା, ମଦର୍ସ ଡେଟା, ଏଇଟା ବାବୁ ଏଇଟା ବନଉଛେ, କେଞ୍ଚା କି ଠେଁସା ଯେ ବନଉଛେ ଏଇଟା। ସକାଲେ ଦୁଇ ଜଣ ମିଶିକରି ବ୍ରେକଫାଷ୍ଟ ବନେଇଥିଲେ। ଦେଖୁନ୍, ଏଇଟା ବରି ଫରି କାଁ କାଣା ବାଦାମ ଫାଦାମ ସବୁ ଦେଇକରି ବନେଇଛେ। ଦେଖୁନ୍, ଏଇଟା ବାବୁ ବନେଇଛେ, ପନିର୍ ତରକାରୀ ବନେଇଛେ, ପରଟା ବନେଇଛେ। ସକାଲୁ ବ୍ରେକଫାଷ୍ଟଟା ତ କରିଛୁଁ ନା ଘରେ। ତାପରେ ଆମେ ଏଇଟା ଦେଖୁନ୍, ଏଇଟା ବେଲାକେ ଖାଇ ଯାଇଥିନୁ, ଏଇଟା ଆର୍ମି ଢାବାକେ ଖାଇ ଯାଇଥିନୁ। ଆଉ ସନ୍ଧ୍ୟାରେ ସେଟା ପହଲା ଦେଇ ଦେଇଛେଁ। ଏଇଟା ଆମେ ଚାରି ଜଣ, ରୋଜି ତ ଆସି ନାଇଁ ପାରି, ରୋଜି ଥିଲେ ବି ବହୁତ ବଢ଼ିଆ ଲାଗିଥିତା। ଦେଖୁନ୍, ଏଇଟା ଆମେ ଆର୍ମି ଢାବାକେ ଖାଇ ଯାଇଛୁଁ ସେନ। ଏଇଟା ପହଲା ପାପଡ଼ ଫାପଡ଼ ଟିକେ ଖାଇ ଦେଇଛୁଁ। ଦେଖୁନ୍, ଆଜିକାଲିର୍ ବହୁମାନେ କେତେ ଶିକ୍ଷିତ୍। ଦେଖୁନ୍, ଛୋଟ୍ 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 ଜିନିଷ୍ ମାନଙ୍କୁ ଆମେ ଭୁଲି ଯାଉଛୁଁ, ସେ ମନେ ରଖିକରି କେନ୍ତା କରୁଛେ। କାଲି ମୁଇଁ ମରିଗଲେ ମୋର୍ ଶ୍ରାଦ୍ଧ ଦେଲେ, ମିଠା, ଭୋଜି ଭାତ୍ ଦେଲେ ମୁଇଁ କାଁ ଦେଖି ଆସ୍ମି କାଁ? ଆଜି ମତେ ଏତେ ଖୁସିରେ ରଖିଛେ, ମତେ ବହୁତ୍ ବଢ଼ିଆ ଲାଗୁଛେ। ଝିଅମାନଙ୍କୁ ଯେନ୍ତା ରଖ୍ବେ, ସେଥିରୁ ଅଧିକା ବହୁମାନକେ ରଖ୍ବେ ବେଲେ ଏନ୍ତା ହିଁ ସୁଖେ ରହେବେ। ଆମର୍ ନିଜର୍ ତରଫରୁ ପହେଲା ଚିନ୍ତା କରବାର୍ କଥା। ବହୁମାନଙ୍କର୍ ନୁ ଯେନ୍ ଆଜିକାଲି ବହୁତ୍ ଆଶା କରୁଛନ୍, ହେଟା ଭୁଲ୍ ଏ। ପହେଲା ନିଜେ ଦେଖୁନ୍, ଇଟା କାଣା ଅଛି ଦେଖୁନ୍, ଇଟା ସବୁ ଅର୍ଡ଼ର୍ କରାହେଇଥିଲା। ଦେଖୁନ୍, ଭିଡିଓକେ ବି ଦେଖୁନ୍ ଆଉ ମୋ କଥା ବି ଶୁନୁନ୍। ଦେଖୁନ୍, ଆମେ ଯଦି ସେମାନଙ୍କୁ ଯଦି ଝିଅ ଭଲିଆ ରଖ୍ମା, ସେମାନେ ନିଶ୍ଚୟ ଆମକୁ ମା ବାପା ଭଲିଆ ଦେଖ୍ବେ। ଆଜିକାଲି କହେସନ୍ କି ଆଜିକାଲି ଝିଅମାନେ କେନ ପଚରୁଛନ୍, କିନ୍ତୁ ମୋର୍ ବହୁ ଦେଖୁନ୍, ଆମେ ଯଦି ମିଶିକରି ନାଇଁ ରହେଲେ ସେ କାଣା ଏତେ କର୍ତା କେଁ? କେଭେ ନାଇଁ କର୍ତା। କହେଲେ କାଣା ମୁଇଁ ଭିଡିଓ ସୁଟିଂ କରମି, ତୁଇ ଏଟା କର୍ ବୋଲିକରି କହେଲେ କହେବା, ଥାଇ ଦେ ନାଇଁ ବୋଲେ, ଯେ ବି ହେଲା ନାଇଁ, ମୋର୍ ବହୁ ବହୁତ୍ ଭଲ୍। ଆମେ ବି ତାହାକେ ଝିଅ ଭଲିଆ ରଖିଛୁଁ। ଝିଅ ଭଲିଆ କାଣା, ଘରର୍ ତ ସେ ସଦସ୍ୟ ଆଏ, ଭଲସେ ରହେବା, ଘରର୍ ଲକ୍ଷ୍ମୀ ଆଏ। ସେ ତାର୍ ହିସାବେ ଆମେ ରହେମୁ, ଆମର୍ ହିସାବେ ସେ ରହେବା, ମିଶିକରି ସବୁ କର୍ମୁ। ଏଥିରେ କାଣା ଅଛି? ଦେଖୁନ୍, ବହୁତ୍ ବଢ଼ିଆ। ସମସ୍ତେ ଏନ୍ତା ଦେଖୁନ୍, ଇ ଭିଡିଓରେ ଦେଖିକରି ଇଟା ହିଁ ଶିଖୁନ୍, ଶାଶୁ ଶ୍ୱଶୁରକୁ ସମ୍ମାନ ଦଉନ୍, ମା ବାପାକେ ସମ୍ମାନ ଦଉନ୍। ଦେଖୁନ୍।